ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ 10 ବାଜଲାନ, 10 ବାଜେ ଆଉ 10 ମିନିଟ୍ ଅଛେ। ଆଉ ଇ ଚଣ୍ଡୀକେ ସ୍କୁଲ ଟିକେ ନେଇକରି ଯିମି ବୋଲି ଭାବୁଥିଲି, ବାକି ନିକେ ଇଏ ଉଠବାନି, 10 ବଜେ ଉଠୁଛେ। ଆଉ ଇଶାର ଆଜି ଏକ୍ଜାମ୍ ନିନ, କାଲି ତ ସରଲା ହେଟା ମ୍ୟାଥ୍, କମ୍ପ୍ୟୁଟର ଆଉ ଇଂଲିଶ ସରିଛେ, ଆଉ ତିନିଟା ଅଛେ ବାକି, ଆଉ 7 ଦିନ ପରେ ହେଇକିରି। ବେଲେ ଏଇଟା ଦୁଇ ଲୋକ ଶୁଇଥିଲେ, ଆଉ ଇହାଦେ ଏଇଟା ଉଠିଛେ, ଇହାଦେ ଏଇଟା ତାର ବାପା ଇଟଲି ଆନଲେ ଯେ ନିକେ ଇଟଲି ଖାଉଛେ। ଆଉ ଏଇଟା ବ୍ରେଡ୍ ବି, ପାଓ ଭାଜି ବ୍ରେଡ୍ ବି ଏଇଟା ଦୁଇ ପ୍ୟାକେଟ୍ ଆନିକରି ଆଇଛନ୍, ବଟର୍ ଚାରିଟା। ତାପରେ ଆଜି ପାଓ ଭାଜି ବନେଇଦେମି ବୋଲି ଭାବୁଛେଁ, ଦୁଇପହରେ ଦୁଇ ବାପ ଝି ଖାଇଦେବେ। ଆଉ ଏଇଟା ରିସା ଖାଉଛେ ଇଟଲି, ଆଉ ଇଶାର ଲାଗି ହେଟା ସିଙ୍ଗଡ଼ା ଆନି ଦେଇଛନ୍, ଆଉ ରିସାର ଲାଗି ଇଟଲି ଆନି ଦେଇଛନ୍। ଖାଉଛ? ତ ଦେଖୁନ୍, ଆଉ ଏଇଟା ଖାଉଛେ, ବୁଝି ବୁଝି ଖାଉଛେ ବେଟା। ଏ ପହେଲା ଚଟନି ସାଙ୍ଗେ ଦେଇଥିଲି ଇଟଲି ଯେ ନିକେ, ରାଗ କରୁଛେ ବଏଲା, ରାଗ କରୁଛେ ବଏଲା। ଆଉ ଏଇଟା ଖାଉଛେ ଏଇଟା ଆଉ ଗୁଟେ ଝୋଲ୍ ସାଙ୍ଗେ, ଚନା ତରକାରୀ ସାଙ୍ଗେ, ସେଥିରେ ବୁଥି ବୁଥି ଖାଉଛେ। ମାମା, କାଣା ଖାଉଛୁ? ଇଟିଲି। ଆଉ ମୁଇଁ ଖାଇସାରିଲିନ ହେଟା। ଆଉ ବହୁତ ବଢ଼ିଆ ଟେଷ୍ଟି ଖଟା ଗୁଟେ ମିଲସି। ଖଟାକେ ଦେଖିଲେ ନିକେ ଆମେ ପୁରା କଣ୍ଟ୍ରୋଲ କରି ନି ପାରେ, ଖାଇଦେସି। ଖାଇଦିଅ, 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 ଫିନିଶ କରିଦିଅ। ଆଉ ସିଆଡ଼େ ବନଉଛେ ଚାହା, ସିଙ୍ଗଡ଼ା ଆର୍ ଚାହା ଖାଇବା ପରେ। ଓ, କାଣା ବନ୍ଦ କରିଦେମି? ହେବା ନ? ଯଦି ହ୍ୱାଇଟ୍‌ଟା ଜଲୁଥିବା ସାଇଡ୍‌ରେ ଦେଖବ, ବୋଇଲେ ବନ୍ଦ କରିଦେବ। ଆଉ ଏଇଟା ଦେଖୁନ୍, ସିଙ୍ଗଡ଼ା ଆନିଛନ୍। ଇଶାର ଲାଗି ସିଙ୍ଗଡ଼ା, ତାର ଲାଗି ଇଟଲି, ଆର୍ ଏତେ ମିର୍ଚା। ନାଇଁ ଠିଆ ଉଠ, ନମ କର। ହଁ, ଆ। ହଁ। ତ ଦେଖୁନ୍, ଭାତ ହେଇଗଲାନ, ଭାତ ଆଉ ଏଇଟା ରାସଖଡ଼ା ଶାଗ୍, ବହଲ କଢ଼ୁ, ଆଉ ତଲେ ଏଇଟା ମୁଗ ଡାଲି, ଇଆଡ଼େ ଏଇଟା ବସେଇଛେଁ ତରକାରୀ, ଆଉ ଇଆଡ଼େ ଏଇଟା ନିକେ କଖାରୁ ସିଝେଇଛେଁ, କଖାରୁ ସାକରା ବନାମି। ତ ଏଇଟା ଥିଲା ଆଜି ଆମର ଖାନା ପିନା ରେସିପି। ବଡ଼ି ବୁଡ଼ା ପାପଡ଼ ପଛେ ଖାଇଲା ବେଲେ ଛାନବେ। ଏଇଟା ଦେଖୁନ୍, ଏଇଟା କଖାରୁ ସାକରା ବନେଇଛେଁ। ଆଉ ଯଦି କହେବେ ବେଲେ ନିକେ ମୁଇଁ ତାର୍ ରେସିପି ଦେମି, ବହୁତ ଟେଷ୍ଟି ଲାଗ୍ସି। ଅରୁଆ ଭାତ ହଉ କି ଉଷୁନା ଭାତ ହଉ, ଯାଏଁ ଭାତ ହେଲେ ବି ମସ୍ତ ଲାଗ୍ସି। ଏଇଟା ଆଲୁ ଫୁଲକୋବି ତରକାରୀ, ଇଆଡ଼େ ଏଇଟା ଫୁଟୁଛେ। ଆଉ ସବୁ ରନ୍ଧାବଢ଼ା ସରଲାନ, ଦୁଇ ମା ଝି ବୁଲି ଯାଇଛନ୍ ବେଣୁ ଘରକେ ନେନ। ତ ରନ୍ଧାବଢ଼ା ସାରଲି, ଯାଉଛେଁ ଇହାଦେ ଉପରକେ ଯିମି। ଭଲ ରନ୍ଧାବଢ଼ା ସରଲା, ତାପରେ ଉପରକେ ଆସଲି। ମୁଇଁ ଆଜି ପାଓ ଭାଜି ଖାଇମି ବଏଲେ, ଯେହେତୁ ହେଟା କାଲି ନିକେ ପାଓ ଭାଜିର ବ୍ରେଡ୍ ଦୁଇଟା ଆନିକରି ଆସିଛନ୍ ଆର୍ ବଟର୍, ଯେ ଏଇଟା ମୁଇଁ ପାଓ ଭାଜି ବନଉଛେଁ। ଆଉ ଏଇଟା ଦେଖୁନ୍, ଏଇଟା ପରିବା ସବୁ ସିଝେଇ ଦେଇଛେଁ। ସିଝେଇ କରି ପୁରାପୁରି ମ୍ୟାଶ୍ କରିଦେଇଛେଁ, ମଟର ଚନା, ଫୁଲକୋବି, ଗାଜର, ଆଲୁ ଦେବାର କଥା, ଆଲୁ ନି ଦେଇ, ଆଲୁ ଖାଇଲେ କାଁ ଭଲ୍, ଏଇଟା ଇଶା ବି ଟିକେ ଖାଏବା ବୋଲିକିରି ନିକେ ଆଲୁ ଉଲା ଦେଇନି। ଆଉ ଏଇଟା ପରିବା ସିଝେଇ ଦେଇକରି ଏଇଟା ମସଲା କଷୁଛେଁ। ମସଲା କଷି ସାରିଲା ପରେ ଏଇଟା ଦେଇଦେମି, ଆଉ ତାପରେ ନିକେ ପାଓ ଭାଜି ମସଲା ଦେମି ଲାଷ୍ଟରେ। ମାନେ ସେ ଆସଲେ ଯାଇକରି ପାଓ ଭାଜି ଗରମ ଗରମ ସେକି କରି ଫେର୍ ଦେମି। ଭାବୁନ୍ ମୋର୍ ଜୀବନ କେନ୍ତା କଟୁଛେ, ମିନିଟେ ମୋର୍ ଫୁରସତ୍ ଏକା ନିନ। ତାପରେ ଇଆଡ଼େ ରିଶାକେ ନି ଗୁଧାବାର୍ ତାଲି, ସିଆଡ଼େ ସେ ଇଶା ସାଙ୍ଗେ ଅଛେ ଭିତରେ ବେଲେ ସେ ଇଶା ଥିଲେ ଟିକେ ଗୁଧେ ଗୁଧା ଦେସି, ବେଲେ ରିଶା ନି ଗାଧବାର୍ ତାଲି। ତାପରେ ତାହାକେ ଇହାଦେ ମୁଇଁ ଗାଧି ସାରିଲା ପରେ ଭାତ ଖୁଆମି, ତାପରେ ହେଇକିରି ଫେର୍ ଇ ଆସବେ, ତାଙ୍କର୍ ଲାଗି ସେକମି। ପୁରା ମୋର୍ ଜୀବନଟା ତ ନି କହନ, ଖାଲି ରନ୍ଧା ଘରେ ଏକା ସକାଲୁ ରାତ୍ ହେଇଯାଉଛେ, କାଁ କରମି ହେଲେ କହୁନ୍। ଖାଇ ଖୁଆ କରି ଶୋଇଲା ପରେ ତାପରେ ଇଟା ମୁଇଁ ଆସଲିନ 5:30 ବାଜଲାନ ଚାଲି। ଆଉ ଆଜି ନିକେ ପୁରାପୁରି ବାଦଲ ବର୍ଷା ଟିକେ ଟିକେ ପକଉଛେ। ବେଲେ ଇହାଦେ ଇଆଡ଼େ ପଲାମି ନ ଯାଉଛେଁ, ଆଉ ଇଶା ହେଟା ଭୁଜା ପୁଡ଼ିଆ କହିଥିଲା, ଭୁଜା ପୁଡ଼ିଆ ତାର୍ ଲାଗି ଦୁଇଟା ନେଇକରି ହେଟା ଘରକେ ପଲାମି। ଆଉ ବର୍ଷା ଟିକେ ପଡ଼ଲାନ, ଆଉ ପୁରାପୁରି ବାଦଲ କରିକରି ନିକେ ଧୁକା ପବନ କରୁଥିଲା ମୁଇଁ ଆଇଲା ବେଲକେ, ସେଥିର୍ଲାଗି ଏଟା ଯାଉଛେଁ ନ ବେଶୀ ବର୍ଷା ହେଇଯିବା ବୋଲିକିରି। ଇହାଦେ ବାଜଲାନ 10:30। ଆଉ ତଲେ ହେଟା ଫୁଲକୁବି ତ ସକାଲେ ତରକାରୀ ଥିଲା, ଆଉ ଅମୃତଭଣ୍ଡା ସନ୍ତଲା, ଆଉ କରିଦେଲୁନ, ଆଉ କିଛି ନି କରି। ଆଉ ଇଟା ନିକେ ଛୁଆମାନଙ୍କର ଲାଗି, ସକାଲେ ତ ଇଶା ଖାଇଥିଲା, ଆରୁ ଇମାନେ ଖାଇଥିଲେ, ଇହାଦେ ଆୟୁଷ ଫେର୍ ଖାଇଟା ବୋଲେ ତରକାରୀ ଟିକେ ଟିକେ ଖାଇଲା କେଟା ଏତ୍କି ଅଗଲି ହେଇଥିଲା ବେଲେ ନିକେ ଫେର୍ ଗରମ କରିଦଉଛେଁ। ଆରୁ ଇଟା ଇଶା, ଆୟୁଷ ଆରୁ ଇଶାର ବାପା କରି ଖାଇଦେବେ। ତ ଇଟା ଦେଖୁନ୍, ଇଟା ସବୁ ବଟର୍ ଥି ପାଉକେ ସେକୁଛେ। ଦୁଇ ପ୍ୟାକେଟ୍ ଅନା ହେଇଥିଲା ସକାଲେ, ହେଟା ଦୁଇ ବାପ୍ ଝି ଅଧା ଖାଇଲେ। ଆଉ ଇଟା ମାନେ ଇ ବ୍ରେଡ୍ ରହିଗଲେ ବି ଭଲ୍ ନାଇଁ ଲାଗେ, ବେଲେ ଖାଇଦେଲେ ସରିଗଲେ କଟିଯିବା। ଆଉ ଇହାଦେ ଏମାନଙ୍କୁ ଦେଇଦେସି ଛୁଆମାନଙ୍କୁ। ଛୁଟି କହିଲେ। ଓହୋ। ଆଉ ଏଇଟା ଯା, ଆୟୁଷକେ ଦେଇଦେବୁ ଯା। ଆଉ ଏଇଟା ଆୟୁଷରଟା ଏଇଟା। ମତେ ଭୁକି ଲାଗଲାନ। ଦେ, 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 ଆୟୁଷ ଦେ ଦେ ପହଲା, ତାପରେ ସେକୁଛେ ଏଇଟା। ଆଉ ତାର୍ ଲାଗି ଏଇଟା ବାଢ଼ିଛି। Amul, the taste of India. ନେ। ନଉଛି, ମତେ ସେଟା ବି ଦିଅ, ବିଙ୍ଗୋ। କେନ ପାଇছে ବିଙ୍ଗୋ? ବିଙ୍ଗୋ ହେଟା ଯେ ଅଛି। ତୁଇ କେନ୍ ଗ୍ରହରୁ ଆଇଛୁ ରେ? କେନ୍ ଗ୍ରହରୁ ଆଇଛୁ ତୁଇ? ନିକେ ଶିବରାତ୍ରି ଅଛେ, ଆଉ ବାବାର ବହୁତ ବଡ଼ ଭକ୍ତ ଆମର୍ ଘରେ ଅଛନ୍। ବେଲେ ନିକେ ସକାଲର୍ ନିକେ 4:30 ବଜେନୁ ଯିବେ ପରେ, ବେଲେ ସବୁ ସାମାନ ପତର ଏଇଟା ଘିନା ବିକା କରିକି ରଖିଛନ୍। ଆଉ ତଲର୍ ଫ୍ରିଜ୍ ଥି ଗୁରସ୍, ଦହି ଅଛେ। ଆଉ ବାକି ତ ଇନେ ମୋର୍ ମହାପ୍ରଭୁ ଘରେ ଏକା ମହୁ ଆରୁ ଗୁଡ଼୍ ସବୁ ଅଛେ। ତ ଏଇଟା ଦେଖୁନ୍, ଏଇଟା ଫୁଲ୍ ମାଲା, ତାପରେ ଅରଖ ମାଲ୍, ବେଲପତର, ତାପରେ ଏଇଟା ମିଠା, ନଡ଼ିଆ, ତ ପଦ୍ମ ଫୁଲ୍, ତାପରେ ହେଥିରେ ଫଲ୍ ମୂଲ୍ ଅଛେ। ଆଉ ଏଇଟା ଗୁଟେ କାଁ ଫୁଲ୍ ଗୁଟେ ଯେ କିଏ ଜାନେ, ଏଇଟା ବି ଚଢ଼ାସନ୍ ପରେ। ଆଉ ନିକେ କାଲି ସେପ୍ଟି ଫୁଲ୍ଟା ନିକେ ବହୁତ ତାର୍ ମହତ୍ଵ ଅଛେ ବୋଲସନ୍। ଆଉ ଯଦି 100ଟା ପଦ୍ମ ଫୁଲ୍ ଦେବ ଯାହା, ଗୁଟେ ସେପ୍ଟି ଫୁଲ୍ ଦେଲେ ତାହା ବୋଲସନ୍। ଆଉ ଦେଖିବେ ତ ଶିବରାତ୍ରି ବେଲେ ସେପ୍ଟି ଫୁଲ୍ ମାନେ ଶୁଖି ଯାଇଥିସି, ଶୁଖା ଫୁଲ୍ ବି ଚଢ଼ାସନ୍। ଆଜିକାଲି ତ ସବୁ ଆଡ଼େ ସବୁ ଜିନିଷ୍ ମିଲୁଛେ, ବାକି ନିକେ ମୋର୍ ତ ସେପ୍ଟି ଫୁଲ୍ ଲେଟ୍ରେ ଫୁଟିଛେ, ବେଲେ ନିକେ ବାହାରେ ଫୁଟି ଯାଇଥିଲା। ସକାଲୁ ମତେ ଜଲ୍ଦି ଉଠାବ, ମୁଇଁ ତୁଲି ଦେମି ବୋଲି କହିଛେଁ। ଆଉ ଆମେ ସନ୍ଧ୍ୟାରେ ମନ୍ଦିର୍ ଯିମୁ, କାଲି ଇଶା ବି ଉପାସ କରମି ବୋଲଛେ। ମୁଇଁ ନିକେ ଇନକେ ଇଟା ଶାନ୍ତିରେ ଟିକେ ବସ୍ମି ବୋଲିକିରି ପଲେଇ ଆସିଛେଁ ଗେଷ୍ଟ ରୁମ୍ରେ। ଏତେ ଉତ୍ପାତ ହଉଛେ ସେ ଚଣ୍ଡୀ, ବେଲେ ନିକେ ଲାଇଟ୍ ଲିଭେଇ ଦେଇଛେଁ। ଆଉ ନିକେ ଇଟା ପଲେଇ ଆସିଛେଁ। ଆଉ ହେଟା ପୂଜା ସାମାନ ବେଲେ ପାଏନ୍ ଟିକେ ଝିଟି ଦେମି ବୋଲୁଥିଲି, ଫୁଲ୍ ଫୁଲାର୍ ଲାଗି। ଫୁଲ୍ ବେଲେ କାଣା ଦେଖୁନ୍, ଆମର୍ ଉପରର୍ ଫ୍ରିଜ୍ରେ ନିକେ ଆଇଁଷ୍ ବିଷର୍ ଅଣ୍ଡା ଅଛେ ବେଲେ ନିକେ ଆମେ କିଛି ଜିନିଷ୍ ତ ମହାପ୍ରଭୁ ଜିନିଷ୍ ରଖି ନି ହୁଏ। ତଲର୍ ଫ୍ରିଜ୍ରେ ହେଥିର୍ ଲାଗି ନିକେ ଗୁରସ୍ ଆଉ ଦହି କରି ରଖିଦେଇଛେଁ। ଆଉ ପଛଆଡ଼େ ହେଟା ତ ସବୁ ଘି ଆଉ ମହୁ ଆଉ ଗୁଡ଼୍ ସବୁ ଯେନ୍ ଆମର୍ ଶ୍ରାବଣ ମାସ ବହୁତ ବହୁତ ଘିନା ହେଇଥିଲା, ତ ଅଛେ ତାହେଲେ ସେଟା ସବୁ। ଆଉ ଏଟା ସବୁ ସାମାନ ପତର୍ ସବୁ ଘିନା ହେଇଛେ। ଆଉ ଇଶା ଫାଷ୍ଟ କରି କରମି ବୋଲଛେ, ବେଲେ ଆମର୍ ଘରେ ନିକେ ଶିବରାତ୍ରି ନାଇଁ ଯାଏ, ବେଲେ ମୋର୍ ବଡ଼ବାପା ଶ୍ୱଶୁର ଗୁଟେ ଖରାପ ହେଇଯାଇଛନ୍ ଶିବରାତ୍ରି ଦିନେ, ସେଥିର୍ ଲାଗି ନିକେ ନିହେଲେ ଆମେ କରୁଥିଲୁ ଶିବରାତ୍ରି, ବେଲେ ସେଥିର୍ ଲାଗି ଶିବରାତ୍ରି କେହି ବି ନି କରବାର୍, ବେଲେ ଉଷୁନା ତ ଖାଇ ନି ହୁଏ, ଅରୁଆ ଖାଉଥିଲୁ। ବାକି ଏଥର ଛୁଆ ଗୁଟେ କରମି ବୋଲଛେ ବେଲେ ନିକେ ପୁରୀ ତରକାରୀ କରି ଖାଇ ପିଇକିରି କରବାର୍ କଥା। ଆଉ ବାକି ନିହେଲେ ଶିବରାତ୍ରିଟା ନିକେ ପୁରା ନିଷ୍ଠା ସହିତ କରବାକେ ପଡ଼୍ସି। ଆଉ ବର୍ଷ ଯାକର୍ ସୋମବାର କରବ ଯେତ୍କି ପୁଣ୍ୟ, ଗୁଟେ ଶିବରାତ୍ରି ଦିନେ କଲେ ନିକେ ସେତ୍କି ପୁଣ୍ୟ ମିଲ୍ସି ବୋଲସନ୍। ଆଉ ପୁରାପୁରି ନିଶ୍ଚୟ ମନସ୍କାମନା ପୂର୍ଣ୍ଣ ହେସି ବୋଲସନ୍। ଆଉ ସେଥିର୍ ଲାଗି ନିକେ ଶିବରାତ୍ରି ପୁରା ଯେତେବେଲେ ଆମର୍ ବନ୍ଦ ହେଇଗଲା ନିକେ ପୁରା ବହୁତ ଖରାପ ଲାଗ୍ସି। ଆଉ ନିହେଲେ ଶିବରାତ୍ରି ଆମେ ବି କରୁଥିଲୁ, ଆଉ ରାତିରେ ପୁରା ମହାଦୀପ ଚଢ଼ଲା ପରେ ଯାଇକରି ଖାଉଥିଲୁ। ଆଉ ମୁଇଁ ତ 2 ବର୍ଷ ଜାଗରଣ ବି କରିଛେଁ ମନ୍ଦିରରେ, ଯେତେବେଲେ ରିସା ଜନମ୍ ନି ହେଇଥି ବେଲକେ। ଇଶା ଟିକେ ବଡ଼୍ ହେଲା ପରେ ଆଉ କାଁ ଟେନସନ୍। ଇହାଦେ ଇ ଚଣ୍ଡୀ ହେଲା କେ ନିକେ ଘରୁ ସେନେ ବାହାରି ନି ହେବାର୍, ନିହେଲେ ନିକେ ପୁରା ପୂଜା ପାଠ ସବୁ ମନ୍ଦିର ମୁନ୍ଦ୍ରା ସବୁଆଡ଼େ ବୁଲି ବି ହଉଥିଲା ଆରାମସେ। ଆଉ ଏଇନା ଟିକେ ଶାନ୍ତିରେ ବସିଛେଁ ବା। କେଚେର୍ କେଚେର୍ ମେଚେର୍ ମେଚେର୍ ପାଗଲ୍ ହେଇଯିବେ ପୁରା। ଏତେ ଛୁଆ ପିଲା ଜଞ୍ଜାଲ, କେନ୍ କେନ୍ ଆଡ଼େ ହଷ୍ଟେଲ୍ ଥି ଛାଡ଼ିଦେବେ ଲାଗୁଛେ ଚଣ୍ଡୀକେ ଘାଏ ଘାଏ, ଏତେ ବିରକ୍ତ କରିଦଉଛେ ଯେ। ତ ଚାଲୁନ୍ ଫେର୍ ରଖ୍ସି, ଆଉ ସିଆଡ଼େ ଖୋଜୁଥିବା ନା ମା କାହିଁ ଗଲା ବୋଲିକିରି। ଆଉ ସମସ୍ତଙ୍କୁ ଟାଟା, ବାଏ ବାଏ, ଗୁଡ୍ ନାଇଟ୍। ଆଉ ଫେର୍ କା ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। ତ ଆଜିର୍ ଭିଡ଼ିଓ ହେଟା ନିକେ ପୁରା ବର୍ଷା ହେଇଗଲା, ଚାଲି ଯାଇଥିଲି, ବର୍ଷା ହେଇଗଲା ବେଲେ ସେ ଫେର୍ ଭୁଜା ପୁଡ଼ିଆ ଆନ୍ବା ବୋଲି କହିଥିଲା ଇଶା, ବେଲେ ପୁରା ଭିଜି ଭିଜି କରି ଚାଲି ଚାଲି କରି ଆସ୍ଲି, କାଣା ଭିଡ଼ିଓ ବନାତି। ତ ଚାଲୁନ୍, ମୁଇଁ ଭିଡ଼ିଓ ରଖୁଛେଁ, ବାଏ ବାଏ, ଗୁଡ୍ ନାଇଟ୍।